ଶ୍ରୀ ମହାକାଳ। 2 ନମ୍ବର ଏଇଟା ଆଜି ଦେଖମା how to weave a Sambalpuri sari step by step guide। ଇ ମୋର୍ ମଙ୍ଗା ଶାଲେ ଆପଣମାନଙ୍କୁ ଆଜି କରିକରି ପୁରା ଲାଇଭ୍ ଦେଖାମି। ଚାଲ ଭିଡିଓକେ ଦେଖ। ଭିଡିଓର ଏଣ୍ଡରେ ରହିଛେ ଆପଣମାନଙ୍କର ପଏଣ୍ଟ, ସେ ବୋନସ୍ ପଏଣ୍ଟକେ ଦେଖବାର୍ ଲାଗି କେତେବେଲେ ମିସ୍ ନାଇଁ କର। ଭିଡିଓକେ ଷ୍ଟାର୍ଟ କର୍ମା। ହେ ଗାଇସ୍, କେନ୍ତା ଅଛ? ମୁଇଁ ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବ। ମୁଇଁ ରାଜ, ୱେଲକମ୍ ଆମର ୟୁଟ୍ୟୁବ୍ ଚ୍ୟାନେଲ୍ I M ରାଜ ବ୍ଲଗ୍‌କେ ବହୁତ ବହୁତ। ଷ୍ଟେପ୍ ନମ୍ବର 1, ଶାଢ଼ୀର ମୂଲ କାମ, ଯେନ୍ଟା କି ଥୁନ୍ ଯେନ୍ ଅଛେ, ଥୁନ୍‌ରେ କେନ୍ତା କରି କାମିକେ ଲଗାମା, କେନ୍ତା କରି ଲଗାଲେ ଫାଲ୍ ଫାଲ୍ ନାଇଁ ଘିଚେ ଆର୍ କେନ୍ତା କଲେ ଠିକ୍ ଠାକ୍ ହେବା। ତ ପହଲା ବେଢ଼ାକେ ନି ଦେବେ ଆର୍ ତାପରେ ଇ କୋଣ ଆର୍ ସେ କୋଣକେ ଟିକେ ଟିକେ ଲଟକେଇ ଦେଇଥିବେ ଦୁଇଟା ତିନିଟା କଣ୍ଟାରେ, ଠଟେ ଠଟେ ଯେନ୍ତା ହେଇଥିବା। ଠଟେ ଠଟେ ହେଇଥିଲେ ଯେନ୍ତା ପଲେଇ ନାଇଁ ଆସବାର ଅପେକ୍ଷା ହେନ୍ତା ଠଟାବେ, ପୁରା ଗଲେ ଥୁଇଦେବା ନା ହିଟି ଆସବା। ତ ଠଟେ ଦେଇ ସାରିଲା ପରେ ହତା ଧରବେ ଆର୍ ଏନ୍ତା ଟିକେ ଢିଲ୍ କରବେ ଆର୍ କଣ୍ଟା ମାନେ ଯେନ୍ ଥିବା, ହେ କଣ୍ଟା ମାନକେ ଗୁଟେ ଗୁଟେ ହେନ୍ତା ଲଗେଇ ଦେଇ ସାରିଲା ପରେ ତାପରେ ଫେର୍ ଟିକେ ଢିଲ୍ କରିଦେବେ, ବେଢ଼ା ଦେଇଦେବେ। ବେଢ଼ା ଦେଇଦେବେ, ମୁଇଁ ଯେନ୍ତା ଆପଣମାନଙ୍କୁ ଦେଖେଇ ଦଉଛେଁ, ଦେଖ, ଏନ୍ତା ଦେଇ ଆଉ ଥରେ ଭଲସେ ଚେକ୍ କରବାର ଅଛେ। ଚେକ୍ କରବା, କେନ୍ତି ଚେକ୍ କରମା? ଇ ଯେନ୍ ହତା ଅଛେ, ହତାକେ ପିଟି ଦେଖମା। ମୁଇଁ ଏନ୍ତା ପିଟୁଛେଁ, ଆପଣମାନଙ୍କୁ ଦେଖେଇ ଦଉଛେଁ, ଦେଖ, ଏନ୍ତା ପିଟବେ। ପିଟି ଦେଇ ସାରିଲା ପରେ ଏଇ ଫାଲ୍‌କେ ସେ ଫାଲ୍ ଭଲସେ ଦେଖବେ। ଫାଲ୍ ଫାଲ୍ ଯଦି ଘିଚୁଛେ ବେଲେ ହିଟାବେ ଆର୍ ଆଉ ଥରେ ଲଗାବେ, ଆଉ ଯଦି ଫାଲ୍ ଫାଲ୍ ନାଇଁ ଘିଚବାର ବେଲେ ଠିକ୍ ଅଛେ। ଷ୍ଟେପ୍ ନମ୍ବର 2, ବ୍ଲାଉଜକେ କେନ୍ତା ବୁନମା, କେନ୍ତା ବୁନଲେ ହେବା, କେତେ ସ୍ପିଡ୍ ବୁନଲେ ହେବା, ଏଇ ଭିଡିଓରେ ଆପଣମାନଙ୍କୁ ସବୁ କିଛି ବତେଇଦେମି, ଅଲଗା ଭିଡିଓ ଦେଖବାର୍ ନାଇଁ ପଡ଼େ। ମେନ୍ ଜିନିଷ ହଉଛେ କୁର୍ନି କଟାକେ ଟାଇମ୍ ବାଇ ଟାଇମ୍ ଲଗାବେ ଆର୍ ବେଢ଼ା ଠିକ୍ ସେ ଦେବେ। ବାକି ତାକ୍ ବାକ୍ କ୍ଲିୟର କରି ତାପରେ ଆପଣମାନେ ଯେତେ ହିସାବେ 2G ପାରୁଛନ୍ 2G ବଲୁଛେ, 5G ପାରୁଛନ୍ 5G, ଯେତେ ସ୍ପିଡ୍ ଆପଣମାନେ ପାରୁଛନ୍, ତାକେ ଧ୍ୟାନ ଦେଇକରି ତାକ୍ ବାକ୍‌କେ ସବୁ ଦେଖବାର୍। ଏଇଟା ବ୍ଲାଉଜ ସିଲା ହେସି। ସବୁ ମା ବହେନ୍ ମାନେ ବ୍ଲାଉଜକେ ଭଲସେ ପୁରା ଚେକ୍ କରସନ୍ କେନ୍ତା ଅଛେ ବୋଲି ବ୍ଲାଉଜକେ, ହେଥିଲାଗି ଆପଣମାନଙ୍କୁ ମୁଇଁ କହୁଛେଁ ଭଲସେ ବୁନୁନ୍। ଦେଖ, ଷ୍ଟେପ୍ ନମ୍ବର 3, ମୁହଁରେ କାଣା ଚେକ୍ କର୍ମା? ମୁହଁରେ ଚେକ୍ କର୍ମା ଆମେ କି ନରି ଯେନ୍ ଥୁତା ହେଇଛେ କି ନାଇଁ, କେନ୍ତା ଅଛେ ସେଟା ଚେକ୍ କର୍ମା। ଆର୍ ଥୁତା ଥିବା ବେଲେ ପେପର ଦେଇକରି ଭଲସେ ଘସ୍ମା, ବାର୍ନିଶ ପେପର କହେସନ୍, ହେଟା ଦେଇକରି ଭଲସେ ଘସ୍ମା। ଯଦି ଥୁତା ଅଛେ ବେଲେ ଘସି ଦେବା, ଆର୍ ନାଇଁ ଥିବା ବେଲେ ଡାଇରେକ୍ଟ ବୁନିବ। ଆର୍ ମୁଇଁ ଆପଣମାନଙ୍କୁ କହେମି କି ସବୁ ନରି ଇ ବାର୍ନିଶ ପେପର ଦେଇକରି ଘସ୍ବେ, ଇ ନରି ବି, ତାପରେ ଆର୍ ଗୁଟେ ଯେନ୍ ଦାଁତି ନରି ଥିସି, ଇ ବୁନଲା ନରି ବି, ସବୁ ନରିକେ ଟିକେ ଟିକେ ଦେଇକରି ଘସି ଦେବେ। ଯଦି ଠିକ୍ ଠାକ୍ ଅଛେ ବେଲେ ଭଲ୍, ଆର୍ ଯଦି ଠିକ୍ ନାଇଁ ବେଲେ ଚେକ୍ କରିଦଉନ୍ ଭଲସେ। ଯଦି ହେନ୍ତା ଯଦି ଥୁତା ଥୁତି ହେଇଛେ ବେଲେ ଆପଣମାନେ ଚିହ୍ନା ନାଇଁ ବୁନିଦେବେ ନ, ସ୍ଲିଭ୍ ତା କୁରକୁଟି ହେଇଯିବା। ଆର୍ କୁରକୁଟି ହେଲେ ହଇରାଣ ହେଇଯିବେ। ହଇରାଣ ହେବାର୍ ଲାଗି ମତେ ଆପଣମାନଙ୍କୁ ଦେଖିଲେ ଭଲ୍ ନାଇଁ ଲାଗେ, ସେଥିର୍ଲାଗି ମୁଇଁ ଆପଣମାନଙ୍କୁ ସବୁ କିଛି ଜନେଇ ଦଉଛେଁ। ଭଲସେ ଚେକ୍ କରୁନ୍, ତାପରେ ଚିହ୍ନା ମୂଲ୍ କରୁନ୍। ଆର୍ ଚିହ୍ନା ତାର୍ ମାନେ ଆପଣମାନେ ଯଦି କମ୍ ଭଲ୍ ବସୁଛେ ବେଲେ ନିଜର ହିସାବେ ବୁନି ପାରବେ, ଯେତେ ସ୍ପିଡ୍ ବୁନଲେ। ମୁଇଁ ତ ଧଡ଼ାଧଡ଼ ଘିଚୁଛେଁ, ଆପଣମାନେ ବି ହେନ୍ତା ଧଡ଼ାଧଡ଼ ଘିଚୁନ୍। ମୁଇଁ ହେନ୍ତା ସବୁବେଲେ ଚାହୁଁଛେଁ। ଆର୍ ଭଲ୍ କରି ଦେଖୁନ୍, ଏନ୍ତା ଆପଣମାନେ ଷ୍ଟେପ୍ ବାଇ ଷ୍ଟେପ୍ ସବୁ ଫଲୋ କରୁନ୍। ଷ୍ଟେପ୍ ନମ୍ବର 4, ଘଡ଼ିରେ କେନ୍ତି ଭଲସେ ବୁନମା। ଘଡ଼ିରେ ହଉଛେ ମେନ୍ ଜିନିଷ୍ ଯେନ୍ଟା କି ସଭେ ଦେଖସନ୍ ଘଡ଼ିଟା କେନ୍ତା ହେଇଛେ, କେନ୍ତା ନାଇଁ ବୋଲିକି। ପହଲା ଯେନ୍ ଆମେ ଦେଖମା କି ନରି ତାର୍ ମାନେ ଗାର୍ଦିଆ ନରି ଥିସି, ବାଜି ବୁଜା କରି ଥୁତା ହେଇଯାଇଥିସି, ହେଟା ଥୁତା ଥୁତି ହେଇଛେ ବୋଲି ଚେକ୍ କରି ଦେଖମା। ଯଦି ଠିକ୍ ଠାକ୍ ଅଛେ ବେଲେ ଲଗାମା, ଯଦି ଠିକ୍ ଠାକ୍ ନାଇଁ ବେଲେ ମୁଇଁ ଏନ୍ତା ପେପର ଦେଇକରି ଘସୁଛେ, ହେନ୍ତା ଘସି ତାପରେ କଣାକେ ଲଗେଇଦେମା। କଣା ଲଗେଇ ଦେଇ ସାରିଲା ପରେ ଇହାଦେ ଖରା ମାସ୍ ନାଇଁ, ସେ ବର୍ଷା ମାସ୍ ବୋଲି ଟିକେ ଲଟକୁଛେ, ହେଥିଲାଗି ତେଲ୍ ଟିକେ ଦେମା ବେଲେ ସରିଯିବା। ତେଲ୍ ଟିକେ ଦେଇ ସାରିଲା ପରେ ତାପରେ ଫେର୍ ବୁନବା ଷ୍ଟାର୍ଟ କର୍ମା। ଆର୍ ଯଦି ଘଡ଼ିରେ ଯଦି ଆପଣମାନଙ୍କୁ ଯଦି କହେମି କର୍ନି କଟା ଭଲସେ ଦଉନ୍, କର୍ନି କଟା ଦେବେ ବେଲେ ଭଲସେ ଏଟା ଲାଗ୍ବା। କର୍ନି କଟା ଦେଖି ଦେଖି ଦେବେ, ଡେରି ହେଇଯିବା। ଆର୍ ଯଦି ବାନ୍ଧ ଲାଗୁଛେ ବେଲେ ଧୀରେ ଧୀରେ ବୁନୁନ୍, ଲାଗଲେ ବି ଧୀରେ ଧୀରେ ବୁନୁନ୍, ଆର୍ ନାଇଁ ଲାଗଲେ ବି ଧୀରେ ଧୀରେ ବୁନୁନ୍। ଘଡ଼ିଟା ତାର୍ ମାନେ ଯଦି ଆପଣମାନେ ହରବରେ କରି ବୁନଲେ ଶାଢ଼ୀ ନାଇଁ ଚଲେ, ସେଥିଲାଗି ଧୀରେ ଧୀରେ ବୁନୁନ୍। ଘଡ଼ି ଯା ଟିକେ ଧ୍ୟାନ ଦେଇକରି ବୁନବାର ଅଛେ, ଯେନ୍ତା କି ପୁରା ଫାଇନ୍ ଦିଶବାର ଅଛେ, ଯିଏ ଦେଖଲେ ପୁରା ଚାଟି ପକାବା ହେନ୍ତା ପୁରା ବୁନବାର ଅଛେ। ଆର୍ ସାହୁକାର ଦେଖଲେ ବି ଖୁସ୍ ହେଇଯିବା। ଷ୍ଟେପ୍ ନମ୍ବର 5, ମଝି ନ କେନ୍ତା ବୁନା ହେସି। ମଝି ତାର୍ ମାନେ ହଉଛେ ଶାଢ଼ୀର ମୁହଁ ନେସି କି ଘଡ଼ି ନେସି, ହଉଛେ ମଝି ଜାଗା। ମଝି ଜାଗା ତାର୍ ମାନେ ଲୋକ୍ ହେତେ ଚେକ୍ ନାଇଁ କରନ୍। ଆପଣମାନେ ବିନ୍ଦାସ ବୁନି ପାରବେ। ଟିକେ ଖାଲି କମ୍ ଟିକେ ବସେ ବସେ ବୁନବାର ଅଛେ, କମ୍ ଟିକେ ବସେ ବସେ ବୁନ, ଭଲ୍ ଟିକେ ଯଦି ଲାଗୁଛେ ବେଲେ 5G speed ବୁନଲେ ବି ଚଲବା। ସେଟା ବିନ୍ଦାସ ଅଛେ, କିଛି ଟେନସନ୍ ନାଇନ। ବାକି କମ୍ ଯଦି ଭଲ୍ ଲାଗୁଛେ, କର୍ନି କଟା, ବେଢ଼ା ବୁଢ଼ି ସବୁ ଧଡ଼ାଧଡ଼ି ଧଡ଼ାଧଡ଼ି ଘିଚି ବସବେ ନା, କିଛି ଟେନସନ୍ ନେବାର୍ ନାଇଁ। ମୁଇଁ ଯେନ୍ତା ଘିଚୁଛେଁ, ଆପଣମାନେ ବି ହେନ୍ତା ଘିଚିବାର ଅଛେ। ଏଟା ହଉଛେ ସେ ମଜୁର ଡିଜାଇନ୍, ଆପଣମାନଙ୍କୁ ଯେନ୍ ଫେଭରେଟ୍। ତ ଏଇ ମଜୁର ଡିଜାଇନ୍ ଆପଣମାନଙ୍କୁ ଇହାଦେ ମୁଇଁ ବୁନି କରି ଦେଖଉଛେଁ। ଇ ମଜୁର ଡିଜାଇନ୍ ତାର୍ ମାନେ ଗୁଟେ ଫୁଲ୍ ବାଇଟା ହେସି, ଆପଣମାନେ ଏହା ଦେଖିଲେ ଜାନିପାରବେ। ଆପଣମାନେ ତାପରେ ଯେତେ ଯଦି ସ୍ପିଡ୍ ଏନ୍ତା ବୁନୁଛନ୍, ବୁନି ପାରୁଛନ୍, ଭଲ୍ କଥା। ଆଉ ଧୀରେ ଧୀରେ। ଷ୍ଟେପ୍ ନମ୍ବର 6, ଲାଷ୍ଟରେ ହଉଛେ ଆମେ ତାର୍ ମାନେ ଯେନ୍ ଘଡ଼ି ଯେନ୍ ପଡୁଛେ, ହେଟା ତ ଇହାଦେ ଘଡ଼ି ନାଇଁ, ସେଟା ଲାଷ୍ଟରେ। ତାର୍ ମାନେ ଖାଲି ବାନ୍ଧକେ ଟିକେ ଭଲସେ ବସାମା, ଆର୍ ବାନ୍ଧ ବସି ସାରିଲା ପରେ ବେଢ଼ାକେ ତାର୍ ମାନେ ଟିକେ ତାର୍ ମାନେ ଢିଲ୍ କରିକି ବୁନବାର ଅଛେ। ଆର୍ ସ୍ପିଡ୍ ତାର୍ ମାନେ ବେଶୀ ସ୍ପିଡ୍ ବୁନବାର ନାଇଁ ନ, କମ୍ ଭଲସେ ଖାଲି ବସେ ବସେ ଜଲ୍ଦି ଜଲ୍ଦି ବୁନବାର ଅଛେ। ସ୍ପିଡ୍ କରବାର ନାଇଁ ନ, ଛୋଟ ଛୋଟ ବୁନବାର ଅଛେ, ବାକି ଉସରାବାର ଅଛେ। ହାତ୍‌କେ ସ୍ପିଡ୍ କରବାର ନାଇଁ ନ, ମଙ୍ଗାକେ ସ୍ପିଡ୍ କରବାର ଅଛେ। ଯେତେ ସ୍ପିଡ୍ କରବେ ହେନ୍ତା ଧୀରେ ଧୀରେ କରି ଶାଢ଼ୀ ଉସରି ଯିବା, ଆର୍ ହେନ୍ତା କରି ତାର୍ ମାନେ ହେତେ ତାର୍ ମାନେ ବାନ୍ଧ ନି ବସାଲେ ବୋଲି ଚଲବା। ତାର୍ ମାନେ ଅତି ବି ଇଟା କଲେ ନି ଚଲେ, ତାର୍ ମାନେ ତାର୍ ଟିକେ ଅଧେ ଇଆଡ଼େ ସିଆଡ଼େ ହେଲେ ଟିକେ ଚଲବା, ଆର୍ ବେଶୀ ଇଆଡ଼େ ସିଆଡ଼େ ହେଇଗଲେ ହେଟା ନାଇଁ ଚଲେ। ଦେଖିକରି ବାନ୍ଧ ବସାବାର ଅଛେ। ମୁଇଁ ଯେନ୍ତା ବସାତେଲ୍ ଯାଉଛେ, ଆପଣମାନେ ବି ହେନ୍ତା ବସାତେଲ୍ ଯାଉନ୍। ଷ୍ଟେପ୍ ବାଇ ଷ୍ଟେପ୍ ସବୁ ଫଲୋ କରତେ ଚାଲୁନ୍। ଆପଣମାନେ ଭିଡିଓ କେନ୍ତା ଲାଗୁଛେ ୟାରା କମେଣ୍ଟ ଦିଅ, ମତେ ବି ଖୁସି ଲାଗ୍ବା, ଜଣେଇ ଦିଅ। ଷ୍ଟେପ୍ ନମ୍ବର 7, କେନ୍ତି ଚିର୍ ପକାମା। ଚିର୍ ପକାବାର୍ ଲାଗି ହଉଛେ ଆପଣମାନେ କଣା ପହେଲା ବଦଲାବେ। କଣା ବଦଲେଇ ଦେଇ ସାରିଲା ପରେ ସାତ୍‌କେ ଢିଲ୍ କରବେ, ଟାନ୍ କରବାର ବେଶୀ ନାଇନ। 2 ଆଙ୍ଗୁଲ୍ ବାଗିର୍ ଛାଡ଼ବାର ଅଛି, ଆଙ୍ଗୁଲେ ନାଇଁ ଛାଡ଼ବେ। ମୁଇଁ କମ୍ ଦଉଛେଁ ବୋଲି ମୋର୍ ହିସାବେ ନାଇଁ କରବେ। ଆପଣମାନେ 2 ଆଙ୍ଗୁଲ୍ ଦେବେ। ଯଦି ଶାଢ଼ୀ ଟିକେ ଇଆଡ଼େ ସିଆଡ଼େ ହେଇଗଲା ବେଲେ, ଶାଢ଼ୀ କାଟି ହେଇଗଲା ବେଲେ ନାଇଁ ଚଲେ, ହେଲେ 2 ଆଙ୍ଗୁଲ୍ ଦେବେ ପହେଲା ପହେଲା। ତାପରେ ଶିଖତେ ଗଲେ ଫେର୍ ଟିକେ ଟିକେ ଆଙ୍ଗୁଲ୍ ଦେବେ। ଆଉ ଯେନ୍ କାମି ଲଗଉଛନ୍, ସତର୍କରେ ଲଗାବେ। ଆଉ ଯେନ୍ ଇଆଡ଼ୁ ଇଆଡ଼କେ ଆସ୍ଲା ବେଲେ ତାରା ଉଡ଼ି ଯାଏସି, ଫାଲ୍ ଫାଲ୍ ପଲେଇ ଯାଏସି, ସିଲ୍ ବି ପଲାସି, ଦେହତାକ୍ ବି ପଲାସି। ଦେଖିକରି ସବୁ କରବାର ଅଛି, ହରବର କିଛି ନାଇନ। ଆପଣମାନେ ବିନ୍ଦାସ କରୁନ୍, ମାଇଣ୍ଡକେ ଇଆଡ଼େ ସିଆଡ଼େ ନାଇଁ କରୁନ୍, ମାଇଣ୍ଡ ସବୁବେଲେ ଇନ ଦେଇକରି ଲଗଉନ୍ ଆର୍ କରୁନ୍, ସବୁ କାମ୍ ଭଲ୍ ହେବା। ଆମେ ଯେନ୍ ଆପଣମାନଙ୍କୁ ବତେଇ ଦଉଛୁ, ଆପଣମାନେ କେନ୍ତିକରି ଗ୍ରୋ କରବେ, କେନ୍ତିକରି ଜଲ୍ଦି ଭଲସେ ବୁନବେ, ପ୍ରୋ ଲେଭେଲ୍ କେନ୍ତାକରି ଏଡ୍ କରବେ, ହେଥିର୍ଲାଗି ଆମେ ସବୁବେଲେ ଚେଷ୍ଟା ଚାଲିଛେ ଆର୍ ଆଗକେ ବି ଚାଲୁଥିବା। ଆପଣମାନଙ୍କୁ ଯଦି ଆମର ଭିଡ଼ିଓ ଭଲ୍ ଲାଗଲା ତ ଗୁଟେ ଲାଇକ୍ କର ଆର୍ ଗୁଟେ ପ୍ୟାରା କମେଣ୍ଟଟେ କରିକରି ଆମକୁ ପୁରା ଦିଲ୍ ଖୁସ୍ କରିଦିଅ। ଷ୍ଟେପ୍ ନମ୍ବର 8, ଶାଢ଼ୀ କଟା ଆର୍ ବୋନସ୍। ଯେନ୍ତା କି ଆପଣମାନଙ୍କୁ ମୁଇଁ ଜବାବ କରିଥିଲି, ଲାଷ୍ଟକେ ଗୁଟେ ବୋନସ୍ ପଏଣ୍ଟ ଦେମି ବୋଲିକରି, ତ ବୋନସ୍ ପଏଣ୍ଟ ବି ଆପଣମାନଙ୍କର ଲାଗି ଅଛି। ଶାଢ଼ୀକେ ପହେଲା କାଟିଦେମା କେନ୍ତିକରି ଆପଣମାନଙ୍କୁ ଜଣେଇଦେମି, ତାପରେ ବୋନସ୍ ପଏଣ୍ଟ କହେମି। ଶାଢ଼ୀକେ ଯେନ୍ କାଟୁଛନ୍, ହରବରାବାର ନାଇନ, ଧୀରେ ଧୀରେ କାଟାର ଅଛେ। ଆର୍ ଇ ଯେନ୍ ଲୁଜ୍ କରୁଛନ୍, ବେଶୀ ଲୁଜ୍ ନାଇଁ କରବେ। ବେଶୀ ଲୁଜ୍ କରିଦେଲେ ତଲକେ ବି ଲାଗିଯିବା, ଶାଢ଼ୀ ବି କଟିଯିବା। ସେଥିର୍ଲାଗି ଟିକେ ସାଇଡ଼୍କେ ଖସରେଇ କରି ଶାଢ଼ୀନୁ କାଟବେ ଆର୍ ଧୀରେ ଧୀରେ କାଟବେ। ହରବରାଥିଲେ ମୁଇଁ ଏନ୍ତା ଚର୍ନୁ ଏନ୍ତା ମାରି ଦଉଛେଁ, ଆପଣମାନେ ହେନ୍ତା ନାଇଁ ମାରବେ। ଶାଢ଼ୀ କଟିଯିବା ବେଲେ ଫସିଯିବେ, ଏତେ ବୁନବାର। ତାପରେ ମତେ ବି ବହୁତ ଖରାପ ଲାଗ୍ବା। ମୁଇଁ ଆପଣମାନଙ୍କୁ ଶିଖଉଛେଁ ଆଉ ସବୁ ଏନ୍ତା ଯଦି ଭୁଲ୍ ହେଇଯିବା ବେଲେ ମତେ ଶୁନିକରି ବହୁତ ଖରାପ ଲାଗ୍ବା। ଆଉ ଶାଢ଼ୀ ଯେନ୍ ହାତେ ଧରସନ୍, ହାତେ ଧରଲେ ବେଲେ ହାତ୍ କନକନେ ଯାସି, ତଲେ ରଖବେ। ଇଟା ଆପଣମାନଙ୍କୁ ଶିଖେଇ ଦଉଛେଁ, ହାତ୍ କେତେବେଲେ ନି କନକନେ। ତ ଆମର ଭିଡ଼ିଓ ଗୁଟେ ଲାଇକ୍ କର, ପ୍ୟାରା କମେଣ୍ଟ କର, ଚ୍ୟାନେଲ୍କେ ସବସ୍କ୍ରାଇବ୍।